ଇ ଜାଗାରେ ଆମର ପ୍ରୋଗ୍ରାମ ହେଇଥିଲା। ଦେଖୁନ୍, ବର୍ତ୍ତମାନ ଆମର ଟେଣ୍ଟ ଫେଣ୍ଟ ସବୁ ଖୁଲା ଖୁଲି ହେଇକରି ଗାଡ଼ିରେ ଠାକୁର ଅଛନ୍ତି ସିଆଡ଼େ। ହଁ, ଗାଡ଼ିରେ ଅଲରେଡ଼ି ଆମେ ରଖି ସାରିଲୁନ ଆଉ ବାହାରି ଗଲୁନ ସମାଜ ଚୁଆଁରୁ। ଆଉ ମା ଗଜଲକ୍ଷ୍ମୀ ପୂଜା ଉପଲକ୍ଷେ ହେଇଥିଲା, ଆମର ମ୍ୟାନେଜର ଆଜ୍ଞା, ଏଇଟା। ଆଉ ପ୍ରୋଗ୍ରାମ ସୁରୁଖୁରୁରେ ସରିଗଲା, ଆଉ ସମସ୍ତଙ୍କନୁ ଭଲ ପାଇବାର ମିଲଲା। ସବୁ ଆମର ଷ୍ଟାଫ ବସି ପଡ଼ଲେନ, ଆଉ ଆମ ସମକର ତ ମୁହଁ ମୁହାଁ ଶୁଖି ଯାଇଛେ। ଆର୍ ଟିକେ ଦେଖବାର ମନ ଥିଲା ଢୋଲ ତ। ହଁ, ହଁ। ମସୁରୀ ବାପ। ଠିକ୍ ଅଛେ, ଠିକ୍ ଅଛେ। ଫେର୍ ଦୁବାରା ଆଏମା ଯଦି ଇ ଗାଁର ଆଜ୍ଞା ମାନଙ୍କର ଭଲ ପାଇବାର ଥିବା ବଏଲେ। ଇଟା ଆମର୍ ରାଧା। ହାଏ। ଇଆଡ଼େ କୃଷ୍ଣ। ହାଏ ଆଜ୍ଞା। ଆଉ ଇଟା ଆମର୍ କୃଷ୍ଣ ବାବୁ। ହାଏ, ହାଏ। ହ୍ୟାଲୋ, ହାଏ। ଆଉ ଆମର୍ ଚନ୍ଦ୍ରସେନା। ଆଉ ଯେନ୍ଟା କି ଦେଖୁଛନ୍ ସେପଟେ ଆମର୍ ଦୁତି ପୁରା ଏଇ ଧମାଲ କମାଲ କରିଦେଲେ। ଆଉ ଏଇଟା ଆମର୍ ବାଣି ଆଜ୍ଞା ବସିଛନ୍। ଆଉ ଚନ୍ଦ୍ରସେନା ତ ଲୁକି ଯାଉଛନ୍ ଢୁଲର୍ ତାଲେ ତାଲେ ସେମାନେ। ହଉ, ହଉ, ଚାଲ, ଆମର ସବୁ ରେଡ଼ି। ଆଉ ଏଇଟା ଆମର୍ ସାଉଣ୍ଡ ମାଷ୍ଟର, ସେ ସବୁ। ହଁ ଭାଇ। ମାନେ ଢୁଲିଆ, ତାସା ବାଲା ଠାନୁ ଅଲ୍। ସମସ୍ତଙ୍କର ଆଶୀର୍ବାଦରୁ ପ୍ରୋଗ୍ରାମ ଭଲସେ ଚଲଲା। ଆପଣମାନେ ଦେଖିଥିବେ, ଯଦି ବି ଯେନ୍ ଦେଖିବେ ନେଟ୍ରେ ଦେଖିବେ, ଲାଇକ୍ କରିବେ, ଆମ ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ, ଆଉ ବେଲ୍କେ ଦବାବେ କିଏ ନାଇଁ ଭୁଲବେ, ହେଲା। ହଉ, ଆଜି ଆମେ ଆଉ ଗୁଟେ ଗାଁକେ ବାହାରି ପଡ଼ନୁ, ଆଉ ସେଟା ଆମର୍ ବୌଦ୍ଧ ଭିତରେ ଗୁଟେ ଗାଁଟେ ଅଛେ, ଆଉ ଆମେ ଜଣାମୁ ଆଉ ଟିକେ ପରେ। ମା ଯଉଛୁଁ ଗୋ, ଜୁହାର। ଭଲ୍ ଅଛ ତ? କେନ୍ତା ଲାଗଲା ଡଣ୍? ଭଲ୍ ହେଲା ଗୋ। ଭଲ୍ ହେଲା ତ? ଖୁସି ତ ତମେ? ହଁ, ସବୁ ଖୁସି। ରେଡ଼ି, ରେଡ଼ି, ରେଡ଼ି। ହଁ। ଭୁଲ୍ ହେଇଥିଲେ ମାଫ୍ କରିଦେବ। ଡଣ୍ ଦେଖିଲୁ? ଆଉ ଲାଜ ହେଇଗଲା ନାଇଁ, ନାଇଁ।